ଆଜିର୍ ମିନି ବ୍ଲଗ୍‌ଟା ଷ୍ଟାର୍ଟ ହେଇଯାଉଛେ ମୋର୍ କୁନୁ ବେଟାର୍ ଲାଗି, କାହିଁ ଯେ କି ଆଜି 26 ନଭେମ୍ବର, ମୋର୍ ବେଟାକେ 3 ମାସ୍ କମ୍ପ୍ଲିଟ୍ ହେଇଗଲା। ମୋର୍ ବେଟାଟା ଜନମ୍ ନେଇଥିଲା ଅଗଷ୍ଟ 26, ଜନ୍ମାଷ୍ଟମୀ ଦିନ। ସବକେ ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ, ଆଉ ମୁଇଁ ବି ବହୁତ ଭଲରେ ଅଛେ। ତ ଆଜି କାଣା କି 3 ମାସ୍ ତାର୍ କମ୍ପ୍ଲିଟ୍ ହେଇଗଲା, 4 ନମ୍ବର ମାସ୍ ଚାଲଲା। ତ ମୁଇଁ ଏବେକା କାଣା କରମି, ତାର୍ ଫଟୋସୁଟ୍ କରମି। ତ ମୁଇଁ କିଛି ଆଇଡ଼ିଆ କିଛି ଭାବି ନି ପାରବାର୍, କେନ୍ଟା କରମି କାଣା ନାଇଁ ବୋଲିକରି। ତ ଚାଲୁନ୍, ମୁଇଁ ଏବେକା ଫଟୋସୁଟ୍ ଯେନ୍ଟା କରମି, ତ ଆପଣମାନଙ୍କୁ ମୁଇଁ ଦେଖାମି। କେନ୍ଟା ଭୁଲ୍ ରହୁଛେ, କେନ୍ଟା ଠିକ୍ ରହୁଛେ, ଆପଣମାନେ ନିଶ୍ଚୟ ମତେ କହେବେ। ଆଉ 4 ନମ୍ବର ମାସ୍ ଯେତେବେଲେ ପୁରି ଯିବା, ତ ସେ ଟାଇମ୍‌ରେ ଯଦି କିଛି ଆପଣମାନଙ୍କର କିଛି ନ୍ୟୁ ନ୍ୟୁ ଆଇଡ଼ିଆ ମାନେ ଅଛେ ବୋଇଲେ ମତେ କମେଣ୍ଟ ନିଶ୍ଚୟ ଜଣାବେ। ଆପଣମାନଙ୍କର ଆଇଡ଼ିଆରେ କିଛି ଆମର୍ ବାବୁର ଫଟୋସୁଟ୍ କର୍ମା। କେନେ ରଖିଥିଲେ ବାବୁ, କେନ୍‌କେ ଆସିଛେ, ବାବୁର ମସ୍ତି ଚାଲିଛେ। ତ ଇଟା ମୁଇଁ ପଟି ପକେଇଦେଲି, ଫଟୋସୁଟ୍ ଲାଗି ବାହାରଲି, ଆଉ ହ୍ୱାଇଟ୍ କପଡ଼ା ନେଇକିରି ଇଟା ଫୋଲ୍ଡ କରିଦେଲି ସବୁ ସାଇଡ଼୍ ଆଡ଼େ। ତାର୍ ପରେ ମୁଇଁ କପଡ଼ା ମାନେ ଇଟା ଆରେଞ୍ଜ କରିଥିଲି, କାଣା ବନାମି କାଣା ନାଇଁ ବୋଲିକିରି କିଛି ଭାବି ନାଇଁ ପାରୁଥାଏ। ତ ଚାଲୁନ୍ ବନାମା ବୋଇଲି, ଆଉ ଠିକ୍ ମାଇଣ୍ଡ ଲଗାଲି, ଆଉ ତାପରେ ଗୁଗୁଲଟେ ବନାମି, ବାବୁ ଲାଗି ଫଟୋସୁଟ୍‌ଟେ କର୍ମା ବୋଇଲି, ଆଉ ଏଇଟା କପଡ଼ା ମାନେ ଆରେଞ୍ଜ କରିକି ଏଇଟା କଲି। ତ ଆଇଡ଼ିଆଟା କେନ୍ତା ଲାଗଲା ଯେ ମତେ ଟିକେ ଜଣାବେ। ବାବୁ ସଜାଲା ଟାଇମ୍‌ରେ ବାବୁ କାଣା କରୁଥିଲା କି ରୋଡୁଥିଲା, ବହୁତ ରୋଡୁଥିଲା। ତ ମୁଇଁ ଏଇଟା ଭିଡ଼ିଓଟା ମ୍ୟୁଟ୍ କରିଦେଲି। ଆଉ ବାବୁକେ ମୁଇଁ ଯେତେବେଲେ ଏଇଟା ରେଡ଼ି କଲି, ଆଉ ବାବୁକେ ଆନି ଯାଇଥିଲି। ତ ମୁଇଁ ଭାବୁଛେ କି କ୍ୟାମେରା ଚଲୁଛେ ଆଉ ବାବୁକେ ନେମି, ଦେଖଲା ବେଲକେ ମୁଇଁ ବାବୁକେ ଆନି ସାରଲା ପରେ ଦେଖଲା କି କ୍ୟାମେରାଟା ନାଇଁ ଚାଲବାର୍, ବନ୍ଦ ହେଇଯାଇଛେ। ତ ହୋ ବୋଇଲି, ଆଉ ଫିର୍ ଏଇଟା ଭିଡ଼ିଓଟା ଏଇଟା କଲି। ନେଇକିରି ମୁଇଁ ଏଇଟା ଥୋଇଲି। ବାବୁର ଏଇଟା ମସ୍ତି ଚାଲିଛେ, ଇଆଡ଼େ ସିଆଡ଼େ ସବୁ ଜିନିଷ୍‌କେ କରିଦଉଥାଏ। ହଉ, ଫିର୍ ବି ଫଟୋସୁଟ୍ ଉଠାବାକେ ପଡ଼ଲା। ତ ଫାଇନାଲି ଫଟୋ ରେଡ଼ି ହେଇଗଲା। କେନ୍ତା ଲାଗଲା କହୁନ୍ ଟିକେ ମୋର୍ ଫଟୋସୁଟ୍? ବାବୁର ଫଟୋସୁଟ୍ କେନ୍ତା ହେଇଥିଲା, କେନ୍ତା ଲାଗଲା, ନିଶ୍ଚୟ କମେଣ୍ଟରେ ଜଣାବେ। ଯଦି ଭଲ୍ ହେଇଥିଲା, ଲାଇକ୍, କମେଣ୍ଟ, ସେୟାରଟେ କରିନେବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ନ୍ୟୁ ଆସିଛନ୍, ମୋର୍ ଭିଡ଼ିଓ ଦେଖୁଛନ୍, ସେମାନେ ସବସ୍କ୍ରାଇବ୍‌ଟେ କରିନେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ, ତାକି ମୋର୍ ନ୍ୟୁ ନ୍ୟୁ ଭିଡ଼ିଓ ମାନେ ଆପଣମାନଙ୍କୁ ବହୁତ ଜଲ୍ଦି ଜଲ୍ଦି ଶୋ ହେଇଯିବ। ତ ଆଜିର୍ ବ୍ଲଗ୍‌ଟା ଏତ୍କିରି ରହେଲି, ଦେଖା ହେମା ନେକ୍ସଟ ବ୍ଲଗ୍‌ରେ। ଜୟ ମା ସମଲେଇ, ସବକେ ଜୁହାର।